ଜୁହାର, ଜୟ ମା ସମଲେଇ। ରୀତା ହ୍ୟାଣ୍ଡଲୁମ୍‌କେ ଆପଣମାନକେ ସ୍ୱାଗତ। ଆଉ ଆଜି ଆମେ ଦେଖମା, ସବୁଥର ତ ଆମେ ସମ୍ବଲପୁରୀ ଶାଢ଼ୀ ଦେଖସୁଁ, ଛୋଟ ନୁ ବଡ଼ ତକ୍। ଆଜି ଆମେ ଦେଖମା ନୂଆ ବରଷ ଲାଗି ପାଟ ଶାଢ଼ୀ। ଚାଲୁନ୍ ଦେଖୁନ୍, ପହଲା ଷ୍ଟାର୍ଟ କରୁନ୍ କଟନ ପାଟ ଉପରେ। ଦେଖୁନ୍, ଇଟା ଆଞ୍ଚଲ ଏ, ଇଟା ଫୁଲ ବଡି ଏ। ଇଟାର ପ୍ରାଇସଟା ହଉଛେ 6300। ଗୋଟେ ଦେଖୁନ୍, ଏଟା ରେଡ୍ କଲର, ଏଟା ସ୍କାଏ କଲର। ଏଟା ତାର ଆଞ୍ଚଲ ଏ। ବଡ଼ ବଡ଼ ନର୍ତ୍ତକୀ ମାନେ ଅଛନ୍, ନୃତ୍ୟ କରୁଛନ୍। ତାର ବି ପ୍ରାଇସଟା ହଉଛେ 6300। ସ୍କାଏ ବ୍ଲୁରେ ଅଛେ। ଏଇଟା ଗୋଟେ ଦେଖୁନ୍, ନୂଆ କଲର ଆସିଛେ। ଏଇଟା ଗିଫ୍ଟ ଦେବାର ଲାଗି ବି ବଢ଼ିଆ ହେବା। ନୂଆ ବରଷରେ ଘରେ ବାହାଘର ଲାଗି ବି ପିନ୍ଧଲେ ବି ବଢ଼ିଆ ଲାଗବା, ବହୁତ ହି ବଢ଼ିଆ ଲାଗବା। ପୁରା ଲେଟେଷ୍ଟ କଲେକ୍ସନଟେ। ତାର ଆଞ୍ଚଲ ଥିଲା, ଏଇଟା ଫୁଲ ବଡି ଏ। ଏଟାର ବି ପ୍ରାଇସଟା ହଉଛେ 6300। ତାରପରେ ଚାଲୁନ୍ ଆଉ ଗୋଟେ ଶାଢ଼ୀ ଦେଖୁନ୍ କଲେକ୍ସନ। ଦେଖୁନ୍, ଇ ସବୁ କଟନ ପାଟ ଉପରେ ଦେଖୁଛୁଁ। ଦେଖୁନ୍, ଏଟା ରଷ୍ଟ କଲର ଉପରେ ଅଛେ। ଏଟାର ପ୍ରାଇସଟା ହଉଛେ 6300। ଏଟା ଗୋଟେ କଲେକ୍ସନ ଦେଖୁନ୍, ବେବି ପିଙ୍କ କଲରରେ। ଏଟା ଆଞ୍ଚଲ ହେଲା, ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆଏବା। ଏଟା ନୂଆ ବରଷ ଲାଗି ପୁରା ମସ୍ତ ରହେବା, କାହାକେ ଗିଫ୍ଟ ଦେବାର ଲାଗି ବି। ଶାଢ଼ୀର କଲେକ୍ସନ ମାନେ ଦେଖୁନ୍, କେନ୍ତା ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ଯାହାକେ ପସନ୍ଦ ଲାଗଲା ଆମର ଭିଡିଓ, ସ୍କ୍ରିନଶଟ ମାରିକିନା ଆମର ମୋବାଇଲରେ ଛାଡ଼ଲେ, ମୋବାଇଲ ନମ୍ବର ଶୋ ହଉଛେ, ଆମେ ଫୁଲ ଫଟୋ ଦେଇଦେମୁ। କଲେକ୍ସନ ମାନେ ଦେଖୁନ୍, ଯଦି ଭଲ୍ ଲାଗବା ବୋଲେ କମେଣ୍ଟ କରିକରି ଜରୁର କହେବେ, ଆମେ ଆଉ ବି କିଛି ନୂଆ ଡିଜାଇନ ଦେଖାମୁ। ଇହାଦେ ବେଶୀ ନାଇଁ ଦେଖାଉଛୁ, ଦୁରା ଦୁରା ଦେଖାଉଛୁ ଭିଡିଓରେ। ଫିର୍ କିଛି ଫଟୋ ମାଗଲେ ଫୁଲ ଫଟୋ ବି ଦେମୁ। ଏଟାର ବି ପ୍ରାଇସଟା ହଉଛେ 6300। ଏଟା ଦେଖୁନ୍, ପଶାପାଲି ବର୍ଡରରେ ମିକ୍ସ ପାଟ। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ଏଟା ତାର ଆଞ୍ଚଲ ହେଲା, ଝୁଟି ବାନ୍ଧା ଲେଖି ପୁରା ଅଛେ। ଏଟାର ପ୍ରାଇସଟା ହେଲା 6000। ଏଟା ଲାଇଟ୍ କଲରରେ ଅଛେ, ଏଟା ଗୋଟେ ଦେଖୁନ୍ ଡିପ୍ କଲରରେ। ବିହାଘରିଆ ଲାଗି ତ ବହୁତ ହି ବଢ଼ିଆ ଲାଗବା, ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଏଟା ଦେଖୁନ୍, ପୁରା ଅରିଜିନାଲ ପାଟ ଲେଖି ଲାଗୁଛେ, ସପ୍ତା ପଟ୍‌ରେ ଅଛେ, ପଶାପାଲି ଡିଜାଇନରେ ବର୍ଡରଟା, ଆଉ ଦିହି ସାରା ଛୋଟ ଛୋଟ ମିନି ବୁଟା ଅଛେ। ଆଉ ଏଟାର ବି ପ୍ରାଇସଟା ହଉଛେ 6000। ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗବା, ଆମର ମୋବାଇଲ ନମ୍ବର ସ୍କ୍ରିନଶଟ ମାରିକିନା ଛାଡ଼ିଦେବେ, ଆମର ମୋବାଇଲ ନମ୍ବର ଶୋ ହଉଛେ ମୋବାଇଲରେ। ଏଟା ପଶାପାଲି 45 କୁଠି ଉପରେ ଅଛେ, ମେହେନ୍ଦି କଲରରେ। ଏଟାର ପ୍ରାଇସଟା ହଉଛେ 7200। ଏଟା ତେଲିଆ ରୁମାଲ କହେସନ୍, ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ହେ, ଏଟା ତାର ଆଞ୍ଚଲ ହେ। ଏଟା ହଉଛେ 7500। ଆଉ ଗୋଟେ କଲେକ୍ସନ ଦେଖୁନ୍, ଟେରାକୋଟାରେ ଅଛେ, ଗ୍ରୀନରେ ମେରୁନ୍। ଏଟା ତାର ଆଞ୍ଚଲ ହେଲା। ଏଟା ଫୁଲ ବଡି। ଏଟା ବି 7500ରେ ଆସୁଛେ। ଏବେ ଦେଖମୁ ବ୍ଲୁ ଆଉ ସ୍କାଏ କଲର ଉପରେ। ଦେଖୁନ୍, ପାନ୍ ତ ପୁରା ଭରି ଭରିକିନା ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଏଟା ତାର ଆଞ୍ଚଲ ହେଲା। ଏଇଟା ତାର ଫୁଲ୍ ବଡି। ତାର ପ୍ରାଇସ୍‌ଟା ହଉଛେ 8000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଗ୍ରୀନରେ କଫି। ପୁରା ଅରିଜିନାଲ ପାଟ ଲେଖେ ଫିଲିଂ ଲାଗ୍‌ବା ପିନ୍ଧଲେ, ପୁରା ଅରିଜିନାଲ ପାଟ ନାଇଁ ପିନ୍ଧେ କହେବେ, ଏତ୍‌କି ସୁନ୍ଦର ଲାଗ୍‌ବା ଯେ। ଏଟାର ବି ପ୍ରାଇସ୍‌ଟା ହଉଛେ 8000 ଟଙ୍କା। ଯଦି ଆମର ଭିଡିଓ ଭଲ୍ ଲାଗା, ଲାଇକ୍, କମେଣ୍ଟ, ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବେ, ସବସ୍କ୍ରାଇବ କରବାର୍ ଲାଗି। ଏଟା ତାର ଆଁଚଲ୍ ଏ। ଏଟା ଫୁଲ୍ ବଡି ଏ। ତାର ବି ପ୍ରାଇସ୍ ହଉଛେ 7500। ପୁରା ମସ୍ତ ମସ୍ତ ବିହାଘରିଆ କଲେକ୍ସନ ଦେଖୁନ୍, ପୁରା ଲେଟେଷ୍ଟ କଲେକ୍ସନ ମାନେ ଆନା ହେଇଛେ। ଦେଖୁନ୍, ଏଟା ଗୋଟେ ଜେଲି ଟାଇପ୍‌ରେ କଲର୍‌ରେ ଅଛେ ଏଟା। ଆଉ green colour border, green colour blouse piece ଆଉ ଗ୍ରୀନ କଲର୍ ଆଁଚଲ୍ ବି ଆସବା। ଶାଢ଼ୀର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇ ଶାଢ଼ୀର ପ୍ରାଇସ୍ ବି ହଉଛେ 8000 ଟଙ୍କା। ଏଇଟା ଗୋଟେ ଦେଖୁନ୍, କଫି କଲର୍‌ରେ ପିଙ୍କ କଲର୍ କାମ ହେଇଛେ। ଏଟା କୁଟା ପୁରା ଅଛେ ସବୁଆଡ଼େ, ବଡ଼ ମୟୂରର ଡିଜାଇନ। ଆମର ଭିଡିଓ କେନ୍ତା ଲାଗଲା, କମେଣ୍ଟ କରିକିନା ଜନାବେ ଆମକେ। ଆର୍ ଯେନ୍ ବି ଶାଢ଼ୀର ଫଟୋ ମାଗବେ, ଆମେ ଦେଇପାରମୁ। ଏଇ ଶାଢ଼ୀର ପ୍ରାଇସ୍‌ଟା ହଉଛେ 8200। ଆମର ପାଖେ କଟନ ଶାଢ଼ୀ ମାନେ ଅଛେ, ଡବଲ ବର୍ଡର, ସପ୍ତା ପଟ, ସବୁ ଭେରାଇଟି ଅଛେ। ଲେକିନ୍ ଆମେ ଖାସ୍ କଲେକ୍ସନ ଦେଖୁଛୁ ପାଟ ବିହାଘରିଆ ଆଉ ନୂଆ ବରଷ ନ୍ୟୁ ଇୟର ଲାଗି ଇଟା ଆମେ ପାଟ କଲେକ୍ସନ ଦେଖାଉଛୁ। କିଛିଟା ପାଟ ଦେଖେଇ ଦଉଛୁ, ଫେର୍ ପାଟର ବି ଫଟୋ ମାଗଲେ ଦେଖାମୁ, ଦେଇଦେମୁ। ଏଇଟା ଗୋଟେ ଦେଖୁନ୍ ନୂଆ ଡିଜାଇନରେ, ଏଇଟା ତାର ଆଁଚଲ ହେଲା। ଏଇଟା ଫୁଲ୍ ବଡି। ଏଇଟା ବି ତମକୁ ପଡ଼ି ଯାଉଛେ 8200। ଏଇଟା ଲାଷ୍ଟ ଭିଡିଓର। ଦେଖୁନ୍, ଏଇଟା ରେଡ୍ କଲର୍‌ରେ ଅଛେ। କାମ ପୁରା ଗଛ ଗଛ ଡିଜାଇନ ଅଛେ, ଟେରାକୋଟା ଅଛନ୍, ଚଢ଼େଇ ମାନେ ଅଛନ୍। ଏଟା ବ୍ଲାଉଜ ପିସ୍ ଆସବା ମେରୁନ୍ କଲର୍‌ରେ, ଆଉ ମେରୁନ୍ କଲର୍‌ରେ ବର୍ଡର ବି ଆସବା, ଆଁଚଲ ବି ଆସବା। ଇ ଶାଢ଼ୀର ପ୍ରାଇସ୍ ବି ହଉଛେ 8200। ଆମର ପାଖେ ଦେଖୁନ୍, 200 ଟଙ୍କିଆ କଟନ ଶାଢ଼ୀ ଅଛେ, ତାରପରେ ଗାମଛା ଅଛେ, ବ୍ଲାଉଜ ପିସ୍, ରୁମାଲ, 300 ଟଙ୍କା ଶାଢ଼ୀ, 500 ଟଙ୍କା ଶାଢ଼ୀ ଅଛେ। ଯେନ୍ଟା 550 ଥିଲା, ଏଟା 500 ହେଇଗଲାନ। ଡବା ଶାଢ଼ୀ ଡବଲ ବର୍ଡର, ଆଉ ତାରପରେ ଡବଲ ବର୍ଡର ଶାଢ଼ୀ ଅଛେ, ସେ ହାତ ବୁନା ପୁରା ପିଓର ସମ୍ବଲପୁରୀ, 700ରେ ଅଛେ, 1500ରେ, 1700ରେ। ଏଟା କୁର୍ତ୍ତି ମାନେ ବି ଅଛେ, ଦେଖିଦଉନ୍, ଗୁଟେ ଯୁଡ଼େ କୁର୍ତ୍ତି ବି ଦେଖେଇ ଦଉଛେ। ଦେଖୁନ୍, କୁର୍ତ୍ତି ମାନେ ବି ଅଛେ, ଆମର ସାଙ୍ଗେ ଡ୍ରେସ୍ ସେଟ୍ ବି ଅଛେ। ଆଉ ଯଦି ବି ଆପଣମାନେ ଯଦି ଆମକେ ଅର୍ଡର କରବେ ବେଲେ ଟେନସନ୍ ନେବାର୍ ନାଇଁନ, ଆମେ ପୁରା ଫୁଲ୍ ଫଟୋ ଦେଇକିନା, ତମକେ ସ୍କ୍ରିନସଟ୍ ଦେଇକିନା, ଆଉ ଆମେ ପୁରା ବଢ଼ିଆ ସେ ଆମେ ପଠାମୁ, ପୋଷ୍ଟାଲ ଦ୍ୱାରା ପଠାମୁ। ଆଉ ଯଦି ବି କିଛି ହେବା, ତମର ପାସ୍‌କେ ନାଇଁ ପହଞ୍ଚବା ତ ଆମର ଏତ୍‌କି ରିସ୍କ ଅଛେ, ଯଦି ବି କିଛି ହେଲା ଆମେ ପଇସା ବି ରିଟର୍ନ କରମୁ। ଆଜିର କଲେକ୍ସନ୍ ତ ଏତ୍‌କି ଥିଲା ଆମର। ଆଉ ଆମେ ନେକ୍ସଟ ଭିଡିଓରେ ସମ୍ବଲପୁରୀ ଶାଢ଼ୀ ଦେଖାମା। ଆଉ କମେଣ୍ଟ କରବେ, ଯେନ୍ ଶାଢ଼ୀ ଦେଖ କଲେ ସେ ଶାଢ଼ୀ ବି ଆମେ ଦେଖେଇ ପାରମା। ଆଉ ଆମର ପାଖେ ତ ଦେଖୁଛନ୍, ଆଭେଲେବଲ୍ ବହୁତ ଜିନିଷ ଅଛେ, ଯେନ୍ଟା ବି କମେଣ୍ଟ କରବେ, ଆମକେ ଦେଖ କହେବେ, ଆମେ ଦେଖେଇଦେମା। ଆଉ ଜୟ ମା ସମଲେଇ।